ଜୁହାର, ଜୟ ମା ଲକ୍ଷ୍ମୀ, ଜୟ ଜଗନ୍ନାଥ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ଭଲ୍ ଅଛୁଁ। ଆଜି ହଉଛେ ମାଣବସା ସେକେଣ୍ଡ ଗୁରୁବାର। ତ ସକାଲର୍ 3 ବଜାରୁ ଘରର୍ ସବୁ ଉଜା ବନ୍ଧା ସାରି କରି, ଗଧା ବୁଡ଼ା କରିକିନା, ଶାଢ଼ୀ କପଡ଼ା ଲତା ପିନ୍ଧି କରି, ମାନେ ଫୁଲ୍ ଗଜରା ଲଗେଇ କରି, ଟିକା ସିନ୍ଦୁର ଲଗେଇ କରି ମୁଇଁ ବାହାରିଛେଁ ପୂଜା କରବାର୍ ଲାଗି। ତ ସବୁ ସାମାନ ମୁଇଁ କାଲିରୁ ଏଖା ରେଡି କରି କରି ରଖିଥିଲି। ଆଏଜ୍ ଖାଲି କିନି ମୁଇଁ ପୂଜା କରମି। ତ ଆପଣମାନେ କେତେ ବଜାରୁ ଉଠିକରି ପୂଜା କରସନ୍, କମେଣ୍ଟ କରି କରି ଜରୁର ଜରୁର ଜଣାବେ। ଆର୍ 2 ନମ୍ବର ପାଲି ବସାଲେ କି ନାଇଁ, ହେଟା ବି କମେଣ୍ଟ କରବେ। ଆର୍ କାଣା ପିଠା ମିଠା ବନେଇଥିଲେ, ସେଟା ବି ମତେ ଜଣାବେ। କାରଣ ମତେ ତ ଭିଡିଓରେ ସଭେ ଦେଖୁଛନ୍, ଲେକିନ୍ ମୁଇଁ ଆପଣମାନଙ୍କୁ ଦେଖି ପାରୁଛେଁ କେତେବେଲେ ଯେ, ହେଥିର୍ ଲାଗି ତ କହୁଛେଁ କମେଣ୍ଟ କରବ ବୋଲିକରି। ହେଁ କି ନି କହ? ତ ଇନ କିନି ଆମର୍ ଜଗନ୍ନାଥ ମହାପ୍ରଭୁକେ ଟିକେ ପୁଛି ଦେଇଥିଲି। ଆରୁ ମୁଇଁ କିନି, ମତେ ଜଣେ କମେଣ୍ଟ କରିଥିଲେ, ତମେ କିନି ଜଗନ୍ନାଥ ମହାପ୍ରଭୁକେ ଭାଇ ବାଗି ମାନବ ବୋଲିକରି। ତ ମୁଇଁ କିନି ମୋର୍ ମନରେ ଭାବନା ଆଏସି ଯେ ପୁଅ ବାଗି ଭାବନା ଆଏସି, ତ ମୁଇଁ ଭାଇ ବୋଲି କେନ୍ତା ମାନି ପାରମି କହ ତ? ହେଁ କି ନି? ମତେ ଆମର୍ ଆୟୁ ଅଂଶିକା ଲାଗି ଯେନ୍ ଫିଲିଙ୍ଗସ୍ ଆଏସି କିନି, ମତେ ଜଗନ୍ନାଥ ମହାପ୍ରଭୁ ଲାଗି ବି ସେ ସେମ୍ ଫିଲିଙ୍ଗସଟା ଆଏସି। ତ ମୁଇଁ କେନ୍ତା କରି ଭାଇ ବୋଲି ମାନି ପାରମି? ତ ଇନ କିନି ପହେଲା ତ କପଡ଼ା ଲତା ଠିକ୍ କରିଦେନି, ଟିକେ ପୁଛି ପୁଛା ଦେଲି, କାଲିର ଯେନ୍ ଚଢ଼ାଲା ଫୁଲ୍ ଥିଲା ସେ ସବୁକେ କାଢ଼ିଦେଲି। ଆର୍ ତାପରେ କିନି ଇଟା ମାନେ ସବୁ କାଢ଼ି କରି ଏବେକା ନୂଆ ଫେର୍ ପୂଜା କରବାର୍ ଲାଗି ରେଡି କରମି। ତ ଇନ ତଲେ ମୁଇଁ ବସିଗଲି, ପହେଲା କଲସ୍ ଭରଲି, ତାର୍ ପରେ କିନି ଇନ ମୁଇଁ ସବୁ ଫଲ୍ ମୂଲ୍ ଯାହା ବି ବାହାର୍ କରବାର୍ କଥା ସବୁ ମୁଇଁ ବାହାର୍ କରି ଦେଇଥିଲି, ଯେନ୍ଟା କି ମା ଲକ୍ଷ୍ମୀର୍ ପାଖେ ମୁଇଁ ଚଢ଼ାମି। ସେଟାକେ କହେସନ୍ ଯେ କିନି ମୂଲା, କଦଲୀ, ଆଖୁ ସବୁ ଜିନିଷ୍ ଚଢ଼ାସନ୍ ବୋଲି, ତ ହେ ସବୁ ଜିନିଷ୍ କିନି ନାଇଁ ଆନି ଦେବାର୍। ଆର୍ ମୁଇଁ ବି ଧର ବଜାର୍ ଯାଇଥିନି ବେଲକେ ମୂଲା ଆନି ନି ପାରିଥିଲି। ହେଁ, ତ ବୁଧବାର୍ ଦିନ ଆନି ଦେବେ ବୋଲି ଭାବୁଥିଲି, ଲେକିନ୍ ଆନି ନାଇଁ ଦି, ତ ବିନା ମୂଲାରେ ହିଁ କାମ୍ ଚଲେଇ ଦଉଛେଁ। ଇନ ସବୁ ଜିନିଷ୍ କେ ପହେଲା ସଜାଡ଼ିମି, ତାପରେ ଯାଇକରି ପୂଜା କରବାଟା ଆରମ୍ଭ କରମି। ତାର୍ ମଝି ନାଇଲେ ଫେର୍ କାଣା ପାସରି ନାଇଁ ହେଇଯିବା। ଇ ଯେନ୍ ଦୀପରେ ଯେନ୍ ସଲିତା ଅଛେ, ସେ ଭିତରେ ମୁଇଁ ଆରୁଆ ଚାଉଲ୍ ଦୁରା କାଁ ହେଲା ଯେ ଦେଇଛେଁ, ହେଟା ଜାନିଛନ୍? ହେଟା ଦେଲା ପରେ କିନି ଆରୁ ସେ ଯେନ୍ ଦୀପ ନାଇଁ ଥିସି କି, ହେଟାର୍ ନାଇଁ ଢୁଲେ ନା, ନାଇଲେ ଢୁଲି ଯାଏସି। ତାପରେ ମୁଇଁ ଲକ୍ଷ୍ମୀ ମାତାର ବସ୍ତ୍ର କାଢ଼ି ଦେଇଥିଲି, ତାହାକେ ମୁଇଁ ସ୍ନାନ କରେଇଦେମି। ତାର୍ ପରେ କିନି ଇଟା ଫୁଲ୍ ମନକେ ମୁଇଁ କାଢ଼ି ଦଉଛେଁ। ଆରୁ ନୂଆ ଫୁଲ୍, ନୂଆ ବସ୍ତ୍ର ଫେର୍ ଥରେ ପିନ୍ଧାମି। ଇଟା ଗଲା ଗୁରୁବାର ଦିନ ପିନ୍ଧିଥିଲି, ତ ଆଜି ଫେର୍ ଅଲଗାଟା ପିନ୍ଧାମି। ତ ଚାଲ ଫେର୍ ଭିଡିଓକେ ବି ସ୍କିପ୍ ନାଇଁ କରିକିରି କଣ୍ଟିନ୍ୟୁ କରବେ। ଯଦି ଆପଣମାନଙ୍କୁ ଆମର୍ ଭିଡିଓ ଭଲ୍ ଲାଗ୍ସି, ଆମର୍ ପୂଜା ପାଠ ଭଲ୍ ଲାଗ୍ସି, ତ ଲାଇକ୍ କରବେ। ସବୁ ଜାଗାରେ ଅଲଗା ଅଲଗା ପୂଜା କରସନ୍ ଆର୍ ସବୁ ଜାଗାରେ ଅଲଗା ଅଲଗା ହିଁ ସବକର୍ ବିଧି ଥିସି। ତ ସବୁ ଲୋକ୍ ସମାନ ନାଇଁ କରନ୍। ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ଝୁଲି ଝୁଲି, ହଁ ଝୁଲି ଝୁଲି ଆରି ମୋର୍ ଘନ କାଲିଆ। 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 ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ଝୁଲି ଝୁଲି, ଝୁଲି ଝୁଲି, ଏ ଝୁଲି ଝୁଲି ଆରି ମୋର୍ ଘନ କାଲିଆ। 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 ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। ବନ ଫୁଲ ମାଖି ତୁଇ ବନ ମାଲିଆ, ଜାମୁ ଡାଲ ଖୁଚି ତୁଇ ଜାମୁ ଡାଲିଆ। କାନ୍ଦି ଯାଉଥିଲେ ବିଷ୍ଣୁ ପାଟରାଣୀ। ସହି ନ ପାରିଲେ ଚଣ୍ଡାଳୁଣୀର ଦୟିନୀ। ପଦ୍ମ ଫୁଲ ଦେଖି ତାଙ୍କ ବଳିଲା ଶରଧା, ଦୁଇ ପାଦ ଦେଇ ମାତା ପଦ୍ମେ ହେଲେ ଉଭା। ଚଣ୍ଡାଳୁଣୀ ଘର ଗୋଟି ପାଇଲାକ ଶୋଭା, ଲକ୍ଷ୍ମୀ ବିଜେ କରିଛନ୍ତି କି ଉପମା ଦେବା। ଏ ବିଷ୍ଣୁ ପୟରେ ବସିବୁ, ମୋହର ଏ ବ୍ରତ କରୁଥିବୁ ସବୁଦିନ, ଲକ୍ଷ୍ମୀ ନାରାୟଣ ପାଦେ ଥିବ ତୋର ମନ। ଭାର୍ଯ୍ୟା ଠାରେ ଲୋଭ ଯେବେ ଅଛି ରେ କହ୍ନାଇ, ଚଣ୍ଡାଳ ସାହିରେ ତୁ ନ ର ତୋଲ ଯାଇ। ମୋର ବଡ଼ ଦେଉଳକୁ ଆଉ ନ ଆସିବୁ, ମାଇପକୁ ଘେନି ଦାଣ୍ଡ ବାହାରେ ରହିବୁ। ଧିକ୍କାର ବଚନ ପ୍ରଭୁ ସହି ନ ପାରିଲେ, ଛାଡ଼ିବି ବୋଲିଣ ରଙ୍ଗ ଅଧର କହିଲେ। ଦେଉଳର ସିଂହ ଦ୍ୱାରେ ପ୍ରବେଶ ହୋଇଲେ, ଅର୍ଦ୍ଧମୁଖ ହୋଇ ପ୍ରଭୁ ନିଶ୍ୱାସ ଛାଡ଼ିଲେ। ଅଳଙ୍କାର ମାନ ପ୍ରଭୁ କାଢ଼ି ନିଅ, ପଛରେ ମତେ ଯେ ଆଉ ବୋଲଣା ନ ଦିଅ। ଗୋବିନ୍ଦ ବୋଲନ୍ତି ଲକ୍ଷ୍ମୀ ହୋଇଲୁ କି ବାଇ, ଅଙ୍ଗ ଅଳଙ୍କାର ଆମ୍ଭେ ନେବୁ କାହିଁ ପାଇ। ଭାରିଯାର ଅଙ୍ଗେ ଯେଉଁ ଅଳଙ୍କାର ଥାଏ, ସ୍ୱାମୀ ହୋଇ ତାହାଠାରୁ କାଢ଼ି ନ କି ନିଏ। ଠାକୁରାଣୀ କହୁଛନ୍ତି ଶ୍ରୀମୁଖକୁ ଚାହିଁ, ତୁମ୍ଭର ଅଟଇ ଯେ ମୁଁ ପ୍ରଥମ ବିବାହୀ। ପଛରେ କହିବ ଲକ୍ଷ୍ମୀ ଆମ ଘରେ ଥିଲା, ସହସ୍ର ଟଙ୍କାର ଅଳଙ୍କାର ଘେନି ଗଲା। ଏମନ୍ତ ଅଖ୍ୟାତି ମୋତେ ନ ଦିଅ ଗୋସାଇଁ, ତୁମ୍ଭ ଅଳଙ୍କାର ମାନ ନିଅ ବାହୁଡ଼ାଇ। ଶିରରୁ କାଢ଼ିଲେ ଲକ୍ଷ୍ମୀ ମୁକୁତାର ଜାଲି, ହୃଦରୁ କାଢ଼ିଲେ ଇନ୍ଦ୍ର ଗୋବିନ୍ଦ କାଞ୍ଜୁଲି। ଅଣ୍ଟାରୁ କାଢ଼ିଲେ ମାତ ରତ୍ନ କଢ଼ିଆଳି, ନାସିକାରୁ କାଢ଼ିଲେ ମୁକୁତା ବସଣି। ଦୁଇ କର୍ଣ୍ଣରୁ କାଢ଼ିଲେ ହୀରାର କୁଣ୍ଡଳ, ଗଳାରୁ କାଢ଼ିଲେ ଯେ ଦୋସରି ଚିନାମାଳ। ପାଦରୁ କାଢ଼ିଲେ ଦେବୀ ବାଜିଣୀ ନୂପୁର, ଅଙ୍ଗୁଠିରୁ କାଢ଼ି ଦେଲେ ଯେ ଝୁଣ୍ଟିଆ ସତ୍ୱର। ଅନ୍ୟ ଅଳଙ୍କାର ମାନ କି କହିବି ଆଉ, ରୁଣ୍ଢ କଲାରୁ ଦିଶିଲା ସବୁ ଦାଉ ଦାଉ। ସବୁ ଅଳଙ୍କାର ମାନ ଏକାଠାବେ କଲେ, ରଖ ଦୀନବନ୍ଧୁ ଏହା ବୋଲି ସମର୍ପିଲେ। ଗୋବିନ୍ଦ କହନ୍ତି ଏହା କି କରିବୁ ନେଇ, ଆମ୍ଭର ଏ ଅଳଙ୍କାର ପ୍ରାୟୋଜନ ନାହିଁ। ବଳରାମ ଠିଆ ହେଲେ ଦୁଆର ମୁହଁକୁ, ଜଗନ୍ନାଥ ପଶିଗଲେ ରୋଷେଇ ଘରକୁ। ଦେହରେ ଲାଗିଲା କଳା, ମୁହଁରେ ଲାଗିଲା କଳା, କଳା ଶ୍ରୀମୁଖ ଗୋଟିକ ଝଲକି ଦିଶିଲା। ବଳରାମ କହୁଛନ୍ତି ଶୁଣ ଜଗନ୍ନାଥ, ବଡ଼ଖିଆ ବୋଲି ତୋତେ ବୋଲନ୍ତି ଜଗତ। ମୋତେ ଅନ୍ନ ନ ଦେଇଣ ସବୁ ଖାଉ ତୁହି। ଜଗନ୍ନାଥ କହୁଛନ୍ତି ଶୁଣ ଜ୍ୟେଷ୍ଠ ଭାଇ, ଅନ୍ନ କାହୁଁ ମିଳିବ ଯେ ଚୁଲି ସୁଦ୍ଧା ନାହିଁ, ନ ବୁଝି ଏପରି କିମ୍ପା କହୁଛ ଗୋସାଇଁ। ପୁରାଣ ପଢ଼ି ସାରଲି, ତାର୍ ପରେ ମା'କେ ଗୁଟେ ମୁଡ଼ିଆ ମାରି କରି ଯାଏସି ମୁଇଁ କିଛି ବନାମି ଭଗବାନକେ ଭୋଗ ଲଗାବାର୍ ଲାଗି। ଆପଣମାନଙ୍କର୍ ଘରେ କାଣା ବନେଇଥିଲେ କହେବେ, ଆର୍ ମୋର୍ ଭିଡିଓ ଟିକେ ଲେଟ୍ରେ ଆସୁଛେ, ସେଥିର୍ଲାଗି ମାଫ୍ ବି କରିବେ। ତ ପହେଲା ମୁଇଁ ଚୁଇଲ୍କେ ପୂଜା କରିଦେଇଥିଲି। ଚୁଇଲ୍ ତ ଆମର୍ ନାଇଁ ନା, ହେଥିର୍ଲାଗି ମୁଇଁ ଗ୍ୟାସ୍ରେ ବନାସି, ତ ଗ୍ୟାସ୍କେ ପୂଜା କରିଦେଇଥିଲି। ରାତିରେ କିନି ପୁଛା ପୁଛି କରି କରି ସେନ ମୁଇଁ ଝୁଟି ବି କାଟି ଦେଇଥିଲି। ଆପଣମାନଙ୍କର୍ ଘରେ ଚୁଇଲ୍ରେ ବି ଏନ୍ତା ଝୁଟି କାଟସନ୍ କେ ମତେ ଜଣାବେ। ତ ଆମର୍ ଘରେ ତ ଏନ୍ତା କରୁଥିଲେ, ହେଥିର୍ଲାଗି ମୁଇଁ ଇନ ବି ଏନ୍ତା କରସି। ତାର୍ ପରେ ଗୁଟେ ଗଞ୍ଜ ନେଲି, ଆର୍ ପହେଲା ତ ମୁଇଁ ସୁଜି ପିଠା ବନାମି, ସେଥିର୍ଲାଗି ସୁଜି ପିଠା ଲାଗି ମୁଇଁ ଇନ ପାଏନ୍ ତପେଇ ଦେଲି। ଆର୍ ବିରି ଚାଉଲ୍, ସେ ମୁଗ୍ ଚାଉଲ୍ ଟିକେ ବୁତରେଇ ଦେଇଛେଁ, ନଦୀର୍ ପାଏନ୍ ଆସ୍ଲେ ଯାଇକରି ଧୁଇ ଯିମି। କେତେ ଚୁଆଁରୁ ପାଏନ୍ ଘିଚି ଘିଚି ଫେର୍ ଧୁଉଥିମି, ହେ କିନି? ଇନ 2.5 ଗ୍ଲାସ୍ ବାଗି ଦେଇଛେଁ ପାଏନ୍, ଆର୍ ଯେତେବେଲକେ ଦରକାର୍ ଲାଗ୍ବା ହେତେବେଲେ ଅଧା ଗ୍ଲାସ୍ଟା କାଢ଼ିଦେମି, ତାର୍ ପରେ ଯାଇକରି ଯାହା ବି କର୍ମି। ତ ସିନ୍ଦୁର୍ ଲଗାବାର୍ ପାସରି ଯାଇଥିନି, ହେଟା ବି ଟିକେ ଲଗେଇଦେଲି। ଇ ଭାଲୁ, ଟାଟା କରିଦେ। ଟାଟା। ହେତ୍କି ଯାଉଛେ ନା ଭିଡିଓ କଲେ। ଟାଟା। ନମ ନମ ଗୋଟେ କରିଦେ। ନମ ନମ ଗୋଟେ କରିଦେ। ଏଇଟା ନମ ଗୋଟେ କରୁଛେ ରେ। ହଁ, କରିଦେ। ହଁ। ତ ଦାନ୍ତ ଦେଖି, ଦାନ୍ତ, ଦାନ୍ତ। ଦାନ୍ତ କେନ୍ଛିନୁ? ହଁ। ଯା। ସବୁଟା ଜାନ୍ସି ରେ। ସାର୍ଟ ପିନ୍ଧି ଦେଖ ବେଲେ ବି ହେଟା ବି ଜାନ୍ସି ନେ। ହେ ଜାନ୍ସୁ କି ନି? ଏ ଭାଲୁ ଗୁଟେ ରେ ଢୁଲୁଛେ। ଆନ ତ ସେ ବଡ଼ ଭାଲୁକେ। ଧର୍। ଧର୍। ହାଏ, ଚୁମା ଗୋଟେ ଦେ। ଦେଖଲ, ଦେଖଲ। ଇ ବାଟ୍କେ କିନି ପାଏନ୍ଟା ତପି ଯାଇଥିଲା ନା, ସେନ ମୁଇଁ ଚିନି ଟିକେ ଦେଇଦେଲି, ଆର୍ ଅଧା ଗ୍ଲାସ୍ ପାଏନ୍ ମୁଇଁ ଗ୍ଲାସ୍ରେ କାଢ଼ି ବି ଦେଇଛେଁ। 2 ଗ୍ଲାସ୍ ପାଏନ୍ ଦେଇଛେଁ ଗୁଟେ ପ୍ୟାକେଟ୍ ସୁଜି ଲାଗି, ଆର୍ ଇଟା କିନି ପ୍ରସାଦ୍ ଲାଗି, ମୁଇଁ ଭୋଗ୍ ଲଗାବାର୍ ଲାଗି ନାଇଁ ବନାବାର୍, ଦେବ୍ ମାନେ ଖାଏବେ ବୋଲିକରି ଇଟା ମୁଇଁ ବନେଇ ଦଉଛେଁ। କେନ୍ଥିର୍ ଲାଗି କି ଫ୍ରେଶ୍ ନଡ଼ିଆ ନାଇଁ ନା, ଆର୍ ଡେସିକେଟେଡ୍ କୋକୋନଟ୍ ଅଛେ, ଯେନ୍ଟା କି ସୁଖାଲା ନଡ଼ିଆ ବି ଅଛେ ଆର୍ ନଡ଼ିଆ ପାଉଡର୍ ବି ଅଛେ, ତ ସେଟାରେ ମୁଇଁ ବନାମି, ହେଥିର୍ ଲାଗି ମୁଇଁ ଭଗବାନ୍ ପାଖେ ଭୋଗ୍ ନାଇଁ ଲଗାଏଁ। ମୋର୍ ମନ୍କେ ଠିକ୍ ନାଇଁ ଲାଗ୍ଲା, ହେଥିର୍ ଲାଗି ମୁଇଁ ନାଇଁ ଲଗାଏଁ ବେନି। ଆର୍ ସେଥିର୍ ଲାଗି ଅଲଗ୍ ସେ ଫେର୍ ପ୍ରସାଦ୍ ଲାଗି କିଛି ଗୁଟେ ମୁଇଁ ବୁତରେଇଛେଁ, ଯେନ୍ଟା କି ମୁଇଁ ବନାମି। ତ ସେତ୍କି ଟାଇମ୍ ଭିତରେ ନଦୀର୍ ପାଏନ୍ ଆସି ବି ଥିଲା ନା, ଆର୍ ମୁଇଁ ଇନ ମୋର୍ କାମରେ ମୁଇଁ ଲାଗି ବି ଯାଇଥିଲି ନା। ତ ଧୁଇ ଧୁଆ କରି ଆନିଥିଲି, ତାପରେ ଇନ ଘିଅ ଟିକେ ଦେଇଦେଲି ତବାରେ, ଆର୍ ତବାକେ ମୁଇଁ ଭଲସେ ମାଞ୍ଜି କରି ଧୁଇଛେଁ। ତାର୍ ପରେ କିନି ଇଆଡ଼େ କଢ଼େଇରେ ତେଲ୍ ବି ବସେଇ ଦେଇଛେଁ, ଦୁଇ ଜାଗା ମୁଇଁ କାମ୍ କରିଦେମି। ଆର୍ ନଡ଼ିଆକେ ଗ୍ରାଇଣ୍ଡିଙ୍ଗ କରିଦେନି, ସେନ ମୁଇଁ ଗୁଡ଼୍ ଟିକେ ଚିନି ଟିକେ ଦେଇକରି ପାଏନ୍ ଥି ଗରମ୍, ମାନେ ଚୁଲ୍ରେ, ମାନେ ଯେନ୍ କଢ଼େଇରେ ଗରମ୍ କରିକିରି ସେଟାକେ ମୁଇଁ ପହେଲା ଟିକେ ଭାଜି ବି ଦେଇଛେଁ। ଇଆଡ଼କେ ଇଟା ମୁଇଁ ଚିନି ଗୁଡ଼୍ ଟିକେ ଦେଇକରି ଇଟା ମୁଇଁ ବେଟର୍ ମୁଇଁ ଗ୍ରାଇଣ୍ଡରରେ ହିଁ ବାଟି ଦେଇଥିଲି। ତାର୍ ପରେ କିନି ସେଟାକେ ମୁଇଁ ଢାକି କରି ବନବାର୍ ଲାଗି ଛାଡ଼ିଦେଲି। ଇଆଡ଼କେ ମୁଇଁ ବାହାର୍ କରି ପକାଲି ସୁଝିକେ, ଯେନ୍ଟାକେ ମୁଇଁ ଚଟକି ଦେମି। ଗୁରୁବାର୍ ଦିନ୍ ଗୁଟେ ବହୁତ ଭିଡ଼୍ ଭାଡ଼୍ ବାଲା କାମ୍ ଦିନ୍ ଥିସି, ଆର୍ ବିଲକୁଲ୍ କଥା ହେବାର୍ ଲାଗି ଟାଇମ୍ ନାଇଁ ମିଲେ, ସେଥିର୍ ଲାଗି ଆପଣମାନଙ୍କର୍ ସାଙ୍ଗେ ମୁଇଁ କିଛି କଥା ହେଇ ନାଇଁ ପାରୁଥିଲି। ତ ଇନ ମୁଇଁ ଇଟା ଚଟକି ଦେଲି, ଆରୁ ଦୁଇ ତିନିଟା ଚକେଲ୍ ବନାମି, ଯେତେଟା ବନବା ହେତେଟା ଚକେଲ୍। ବହୁତ କମ୍ ବନେଇଛେଁ, କେନ୍ଥିର୍ ଲାଗି କି ମୁଗ୍ର ଚକେଲ୍ ଆମର୍ ଘରେ ଗରମ୍ ଗରମ୍ ଯିଏ ଖାଏବା ତ ଖାଏବା, ଆର୍ ପଛେ ଥଣ୍ଡା ହେଲା ପରେ କିଏ ବି ନାଇଁ ଖାଏ। ତ ପହେଲା ଦେଖଲି ବନିଛେ କି ନାଇଁ ବନିଛେ ବୋଲିକରି, ତାର୍ ପରେ ପ୍ଲେଟ୍ଟା ଗରମ୍ ହେଇଯାଇଥିଲା, ତ ସେଟା ହାତେ ଧରି ନାଇଁ ହୁଏ ବେନି, ଆର୍ ଅଲଗା ପ୍ଲେଟ୍ ଗୁଟେ ଆନିକରି ସେଟାକେ ଢାକିଦେଲି। ଢାକିଦେଲେ କାଣା ହେବା କି କମ୍ ଘିଅରେ, ଆର୍ ହେନ୍ତା ବି ଦେଖ ମୁଇଁ ଘିଅ ବାଲା ଜିନିଷ୍ କିଛି ଖାଏ ନାଇଁ, ତ ହେଥିର୍ ଲାଗି କମ୍ ଘିଅରେ ଏଖା ବନଉଛେଁ, ଆରୁ ମାନେ ନାଇଁ ସାଙ୍ଗେ ସମାନ, ଯେନ୍ତା କି ଚକେଲଟା ନାଇଁ ଲଟକିବା, ଉଲ୍ଟିବା ବୋଲିକରି ସେ ହିସାବରେ ଦେଇଛେଁ, ହେଥିର୍ ଲାଗି ମତେ ଢାକବାର୍ ଲାଗି ପଡୁଥିଲା। ତ ଇନ ମୁଇଁ ଚକେଲ୍ ଲାଗି କିନି ଆର୍ ହାତ୍ ବି ନାଇଁ ଲଗଉଥିଲି ନା, ହେନ୍ତା ମୁଇଁ ନିଜେ ଏନ୍ତା ଡାଇରେକ୍ଟ ଢାଲି କରି ଡାଇରେକ୍ଟ ହିଁ ବନେଇ ଦଉଥିଲି। ତାପରେ କିନି ଇନ ମୁଇଁ ପିଠାକେ ବି ବନାବା ଷ୍ଟାର୍ଟ କରିଥିଲି ନା। ଆପଣମାନେ ସୁଜି ପିଠା ବନେଇ ଜାନସନ୍ କେଁ? ଆର୍ ଯଦି ନାଇଁ ଜାନନ୍ ହେଲେ ମୋର୍ ଭିଡିଓ ଦେଖିକରି ଜାନିଯିବେ। ତ ଇ ସବୁ ଜିନିଷ୍ କିନି ଛୋଟିଆ ମୋଟିଆ ଜିନିଷ୍ ଶିଖିଥିବାର୍ କଥା। ଶାଶ୍ ଘରକେ ଗଲେ ଶାଶ୍ ଥୋଡ଼ି ଶିଖାବା, ହେଥିର୍ ଲାଗି ମା ଘର୍ ଥି ଶିଖିଥିବାର୍ କଥା। ଆର୍ ମତେ କିନି ପିଠା ପନା ବନାବାରେ କିଏ ନାଇଁ ପାରେ, ଆରୁ କିଏ ପାରଲେ ହେଲେ କାଣା ହେଲାନି, ସବେ ଲୋକ୍ ତ ଜାନିଛନ୍ ଆଜ୍ କାଲ୍। ତ ମୁଇଁ କିନି ବନାବାର୍ ଥି ପୁରା ମାନେ ପାରଙ୍ଗମ, ଆରୁ ଇଆଡ଼େ ଛାନୁଥିସି, ଇଆଡ଼େ ବନେଇ ବି ପକଉଥିସି। ହେନ୍ତା ନାଇଁସେ ଯେ ମୁଇଁ ଘାଏ ବନେଇ ସାରସି, ତାର୍ ପରେ ଯାଇକରି ଫେର୍ ଥରେ ବନାମି, ହେନ୍ତା ନାଇଁ। ମୁଇଁ କିନି ଘାଏକେ ହିଁ ସବୁ ଜିନିଷଟା କରବାର୍ ଲାଗି ପସନ୍ଦ କରସି, ଆର୍ ଯେତେ ଜଲ୍ଦି ଜଲ୍ଦି କାମ୍ ସରବା, ହେତେ ଜଲ୍ଦି ଜଲ୍ଦି ଭଲ୍ କଥା ଏ। ତ ଇନ ମୁଇଁ ବନେଇ ପକଉଥିଲି, ଆର୍ ଇଆଡ଼କେ ମୁଇଁ ଚକେଲ୍ ବି ବନେଇ ପକଉଥିଲି। ତ ଆର୍ ଗୁଟେ ଚକେଲ୍ ବନେଇ ଦେସି, ଆର୍ ବାକି ବଚଲାଟାକେ ରଖିଦେଇଥିମି, ଯେନ୍ଟା କି ପଛେ ଯାଇକରି ଗରମ୍ ଗରମ୍ ବନେଇଦେମି। ତ ମୋର୍ ଆୟୁ ଅଂଶିକା ଦୁଇଟା ଖାଇ ପକାବେ। ଆର୍ ପୂଜା କଲାଟା ଆମର୍ ଇନ ଟୁକିଲ୍ ମାନକେ ନାଇଁ ଦିଅନ୍। ତ ମୋର୍ ମା ବି ମତେ ନାଇଁ ଦଉଥିଲେ, ହେଥିର୍ ଲାଗି ମୁଇଁ ବି ନାଇଁ ଦିଏଁ। ବାକି ଅଲଗା କଥା ଯେ ସେ ବିହା ହେଲା ଟୁକିଲ୍ ମାନକେ ଏଖାନ୍ ନାଇଁ ଦିଅନ୍ ବୋଲିକରି କହେସନ୍। ଆମର୍ ଘରେ ତ ସଭେ ହିଁ ଭୋଗ୍ ଖାଏସୁଁ ବୋଲିକରି କହେସନ୍, ଲେକିନ୍ ଆମର୍ ଘରେ ଆମକେ ନାଇଁ ଦଉଥିଲେ, ହେଥିର୍ ଲାଗି ଆମେ ବି ନାଇଁ ଦଉଁ। ତ ସେଟା ସେ ଆଡ଼ୁ ଶିଖଲା ଜିନିଷ୍ ଟେ ଭାଇ, ଆର୍ ମୁଇଁ ଆର୍ ସେ ଭିତରେ ଆର୍ ନିଜର୍ ମତାମତ, ନିଜର୍ ରାୟ କିଛି ନାଇଁ ରଖେଁ। ମୋର୍ ଶାଶ୍ ଘରେ ବି କେ ବି ଟୁକିଲ୍ ଲୋକ୍ କେ ଖାଏବା ଲାଗି ନାଇଁ ଦିଅନ୍। ମୋର୍ ଝିଆରୀ ବି ଥିଲେ ତ ନନୀର୍ ମା ବି ନନୀକେ ନାଇଁ ଦଉଥିଲେ, ହେଥିର୍ ଲାଗି ଆମେ ବି ନାଇଁ ଦଉଁ। ତ ଇନ ତାପରେ ମୁଇଁ ଯେନ୍ ପିଠା ବନେଇଥିନି, କେଡ଼େ ସୁନ୍ଦର୍ ହେଇଛେ କି ନି କହ ତ, କାହାକେ କାହାକେ ମନ୍ ଲାଗିଗଲା। ତ ଏନ୍ତା କରିକିନି ମୁଇଁ ଜଲ୍ଦି ଜଲ୍ଦି କରି ସବୁକେ ବନେଇ ପକାଲି। ସବୁ କାମ୍ ଗୁଟେ ଲୋକ୍ ଯେତେବେଲେ କରସି କିନି, ମତେ କାମ୍ କରି କରି ଅଥା ନାଇଁ ଲାଗେ, ଲେକିନ୍ ଟାଇମ୍ କେ ଦେଖିଦେଲେ ଅଥା ଲାଗିଯାଏସି। କଥା କଥା ଥରେ କେତେ ଜଲ୍ଦି ମୋର୍ ପିଠା ବନାବାର୍ ସରିଗଲା। ଦେଖିପାରୁଥିବ ତ, କେତେ ସାରା ମୁଇଁ ପିଠା ବନେଇ ଦେଇଛେଁ। ଗୁଟେ ପ୍ୟାକେଟ୍‌ରେ କିନି ପୁରା ଥାଲେ ହି ପିଠା ବନି ଯାଇଥିଲା। ଏବେ ଯାଏସି ମୁଇଁ ଭୋଗ ଲଗେଇଦେମି। ତ ଇନ କିନି ମୁଇଁ ଚକେଲ୍ ପିଠା ସାଙ୍ଗେ ଯେନ୍ ସିଓ, ତାର୍ ପରେ କଦଲୀଟା ମୁଇଁ କାଢ଼ି ପକେଇଥିଲି, ଆର୍ ମୁଇଁ କିନି ଭୋଗ ଲଗାବାର୍ ଲାଗି ଯାଏସି, ଜଲ୍ଦି କରି ଭୋଗ ଲଗେଇଦେମି। ତାର୍ ପରେ ଆୟୁ ଅଂଶିକା ବି ତ ଫେର୍ ଖାଇବେ, ହେଁ କିନି? ତ ଇନ ଇଟା ମୁଇଁ ବାହାର୍ କରି ପକେଇଥିଲି ନା। ତାପରେ ଆସ୍ଲି ଇନ, ପହେଲା ଧୂପ୍ ଟିକେ ପୁଡ଼ାନି, ଆରୁ ଆମର୍ ଘରେ ତ ଜୁଏ ଧରା ହଉନେ, ହେଥିର୍ ଲାଗି ମା ଘରନୁ ଟିକେ ଆନ୍ଲି ଅଙ୍ଗରା। ତାପରେ ଇନ ମୁଇଁ ଧୂପ୍ ପୋଡ଼େଇ ଦେନି, ଆର୍ ଆମର୍ ଘର୍ ମାନେ ସାଇଡ଼୍‌ରେ ହିଁ ତ ରାନ୍ଧସନ୍, ଆର୍ କେତେ ଦୁରିଆ ଯିବାର୍ ଲାଗି ପଡ଼୍ସି ଯେ, ଆର୍ ଗୁଟେ ହିଁ ତ ଘର୍ ଏ, ନାହେଲେ ଗୁରୁବାର୍ ଦିନ କହେସନ୍ ଯେ କିନି ଜୁଏ ଅଙ୍ଗରା ନାଇଁ ମାଙ୍ଗନ୍ ବଲିକରି। ତାର୍ପରେ କିନି ଇନ ମୁଇଁ ଭୋଗ ଲଗେଇ ଦେଇଥିନି, ଆର୍ ଜଗନ୍ନାଥ ମହାପ୍ରଭୁ ଲାଗି ପହେଲା କାଢ଼ିଦେଲି। ତାର୍ପରେ କିନି ଇନ ମୁଇଁ ପାଏନ୍ ଛଡ଼େଇ ଦଉଛେଁ, ଆର୍ ଦୁଇଟା ଚକେଲ୍ ହିଁ ବନେଇଛେଁ କିନି, ହେଥିର୍ ଲାଗି। ତାର୍ପରେ ଉପରେ ବି ମୁଇଁ ଭୋଗ ଲଗେଇଦେମି। ତ ଆପଣମାନେ ଏନ୍ତା କରି ଭୋଗ ଲଗାସନ୍ କି କେନ୍ତା କରି ଭୋଗ ଲଗାସନ୍, ମତେ ବି କହେବେ। ମୁଇଁ ତ ଏନ୍ତା କରି ଜାନିଛେଁ, ତ ଏନ୍ତା କରି ଲଗାସି। ତ ବସ୍, ସେଟା ଥିଲା କଥା। ଆରୁ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି, ଏଟା ବି ବତାବେ। ଭଲ୍ ଲାଗୁଥିଲେ ଲାଇକ୍‌ଟେ ବି କରିଦଉଥିବେ। ତ ବସ୍, ଆର୍ କାଣା କହେମି, ଆର୍ କିଛି ନାଇଁ ନା। ଗୁଟେ କଥା କହେମି, ଗୁରୁବାର୍ ପାଲି ଯେବେ ବି ବସା ହେସି କିନି, ସକାଲୁ ସବକର୍ କାମ୍ କବାର୍ ସରି ଯାଏସି। ତାପରେ କିନି ଦେହେରନ୍ ଜେଠାନ୍ ମାନେ ବସିକରି ଗପସପ୍ ହେସନ୍। ଆମେ ବି ହେନ୍ତା ଟିକେ ଗପସପ୍ କରିଥିଲୁ। ତାର୍ପରେ ଶଙ୍ଖ, ମୁଇଁ ଆର୍ ସେ ମହୁଲ୍ ଏନ୍ତା ମିଶିକରି କିନି ଗପସପ୍ କରିଥିଲୁ। ତାର୍ପରେ ମୁଇଁ ଇଟା ପଲେଇ ଆସ୍ଲି ଆର୍ ସୋର୍ଷ ଶାଗ୍ ଟିକେ ବାଛି କରି କାଟିଦେଲି। ଭାତ୍ ମୁଇଁ ରାନ୍ଧି ଦେଇଥିଲି ନା, ଇଆଡ଼କେ ମୁଇଁ ମିର୍ଚା, ତାର୍ପରେ ପାତଲ୍ ଘଣ୍ଟା ଏନ୍ତା ଦେଲି, ତାର୍ପରେ ନୁନ୍ ଟିକେ ଦେଲି ଆର୍ ସୋର୍ଷ ଶାଗ୍ ରାନ୍ଧି ଦଉଛେଁ। ଆଏଜ୍ କିନି ଆମର୍ ଘରେ ହେନ୍ତା କିଛି ବି ମସଲା ବାଲା ଖାଦ୍ୟ ଆର୍ କିଛି ରନ୍ଧା ନାଇଁ ହୁଏ ନା, ତ ଭୋଗ୍ ନାଇଁ ଲଗା ହେବ ଆର୍ ମୁଇଁ ବି ନାଇଁ ଖାଏଁ। ବସ୍, ଖାଲି ଦେବ୍ ଲାଗି ରାନ୍ଧି ଦଉଛେଁ। ଇଟା ସୋର୍ଷ ଶାଗ୍ ଆର୍ ଯେନ୍ଟା କି ଦେବ୍ ବିକବାର୍ ଲାଗି ଆନିଥିଲେ ଆର୍ ରଖି ଦେଇଥିଲେ, ଆର୍ ମୁଇଁ ବି ସେ ଭିତରେ କିନି ରିଲ୍ସ ଚାର୍ ପାଞ୍ଚଟା ବି ବନେଇ ପକେଇଛେଁ, କାଁ କରବ କହ। ତ ବାଇଗନ୍ ଟିକେ ବି ପକେଇ ଦେଇଥିଲି ବେଲକେ କିନି ଇଟାକେ ମୁଇଁ ଟିକେ କେଚି ଦଉଥିଲି। ଆରୁ ଏନ୍ତା କରି ଆଜିର ରନ୍ଧା ବଢ଼ା ଟିକେ ସାଧା ସିମ୍ପଲ୍ ହିଁ ହେଇଯାଇଥିଲା। ତ ଆର୍ ଛନ୍କେ କାଣା ଟିକେ ବନାମା। ତ ଆଏଜ୍ କିନି ଦେଖ, ଶାଗ୍ ବନେଇଛେଁ, ତାପରେ ଆୟୁ ଅଂଶିକା ଖାଇ ଆସ୍ବେ, ହେଥିର୍ ଲାଗି ମୁଇଁ ଭାବଲି ବାଇଗନ୍ ଆର୍ ଆଲୁ ଟିକେ ଭାଜି ଦେସି, ଆରାରୁଟ୍ ଆର୍ ବେସନ୍ ପାଉଡର ଟିକେ ଦେଇକରି। ତ ମସଲା ପାଉଡର ପୁଡାର୍ ଇନ ମୁଇଁ ଘସି ଦେଲି। ତାର୍ପରେ କିନି ଇନ ବେସନ୍ ଆର୍ ଆରାରୁଟ୍ ପାଉଡର ଟିକେ ଦେଇକରି କିନି ଛାଡ଼ିଦେମି 10-15 ମିନିଟ୍ ଲାଗି। ଯେନ୍ କିନି ନୁନ୍ ଦେଇଥିସୁଁ ଆମେ, ସେଥିର୍ ମଏଶ୍ଚର୍‌ରେ କିନି କାଣା ହେସି, ଇଟା ପୁରା ମାନେ ଲଟକି ଯାଏସି। ତ ଏନ୍ତା ସାଙ୍ଗେ ସାଙ୍ଗେ ଯଦି କିନି ତମେ ଛାନବ ବେଲେ ସେଟା ଗୁଣ୍ ହେଇକରି ପଡ଼ି ଯାଏସି, ତ ଭଲ୍ ନାଇଁ ହୁଏ। ତମେ କିନି 10-15 ମିନିଟ୍ ଏନ୍ତା ଛାଡ଼ିଦେବ ବେଲେ ବିନା ପାଏନ୍‌ରେ ବି ହେଇଯାଏସି। ଇ ଚଖୁରେ କିନି ଉଲ୍ଟିଆ ଇ କରୁଛେଁ, ଯଦି ଠିକ୍ ସାଇଡ଼୍‌ରୁ ହେଲେ କିନି ମୋର୍ ହାତ୍ ପୁରା ଚୋରକୋ କରି ଲାଗିନା ତା ଜିନିଷ। ତାପରେ ଇନ କିନି ମୁଇଁ ଇଟାକେ ଭଲସେ କରି ମିକ୍ସ କରି କରି ଢାବି ଢୁବା କରି ଛାଡ଼ି ଦେଇଥିମି ବନେ 10-15 ମିନିଟ୍। 10-15 ମିନିଟ୍ ପରେ ଆରାମ ହେଇ ସେ ଇଟା ବି ଠିକ୍ ହେଇଯିବା। ତାପରେ ମୁଇଁ ତେଲରେ, ଗରମା ଗରମ ତେଲ ଇଟାକେ ମୁଇଁ ଫ୍ରାଏ କରମି। ତ ଆଜିର ଭିଡ଼ିଓଟା ବସ୍ ଏତ୍କି ଥିଲା। ଆଜି ମୁଇଁ ବସ୍ ଖାଲି ଭିଡ଼ିଓ କଲି ଆଉ ପୂଜା ପାଠ କଲି, ତାପରେ ରନ୍ଧା ବଢ଼ା କଲି। ସୋର୍ଷ ଶାଗ୍ ଆପଣମାନଙ୍କୁ କେନ୍ତା ଲାଗ୍ସି କହେବେ, ମତେ ତ ଏତେ ଟିକେ ଖାସ୍ ଭଲ୍ ନାଇଁ ଲାଗେ। ପାତଲ୍ ଘଣ୍ଟା ଟିକେ ଦେଇକରି ମୁଇଁ ଇଟାକେ ବନେଇ ଦେଇଛେଁ। ତ ଇନ ମୁଇଁ ସକାଲର ଯେନ୍ ପିଠା ବନାଲା ତେଲ୍ ଥିଲା କିନି, ହେ ତେଲ୍‌ରେ ଏଖା ମୁଇଁ ଛାନି ଦେସି ବେନି। ଦେଖ, ଦୁଇଟା ଖାଇ ଆସ୍ବେ, ଫେର୍ ନାଟ୍ କରବେ ଯେ ହଁ, ସୋର୍ଷ ଶାଗ୍ ରାନ୍ଧିଛୁ, ଆମେ ନାଇଁ ଖାଉଁ, ଆମକେ ଭୋକ୍ ଲାଗୁଛେ, ଫେର୍ କାଣା ଖାଇମୁ, ଫେର୍ କାଣା ବନେଇଦେ, ଆମେ ନି ଜାନୁ। ପୁରା ଏତେ ସାରା ଜିନିଷ୍ ସବକର୍ ହି ଘରେ ଥିସି। ଆମେ ବି ତ ଛୁଆ ଥିଲା ବେଲେ ହେନ୍ତା ହି କରୁଥିଲୁ। ତ ଇନ ବାଇଗନ୍‌କେ ଆର୍ ଆଲୁକେ କରି ଛାନି ଦଉଛେଁ, ପୁରା ଲମ୍ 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 କରି କାଟି ଦେଇଛେଁ, କେତେ ବଢ଼ିଆ ସେ। ଆର୍ ସେନ ବିନା ପାଏନ୍‌ରେ ବି କେତେ ବଢ଼ିଆ ସେ ପୁରା ପାଉଡରଟା ପୁରା ମିକ୍ସ ହେଇଯାଇଥିଲା। ତାପରେ ଏନ୍ତା ମୁଇଁ ଛାନିଦେଲି। ଏଥି କିନି ମିର୍ଚା ପାଉଡର, ନୁନ୍, ଜିରା ଧନିଆ ପାଉଡର, ସବୁ ପାଉଡର ଦେଇଥିଲି। ତ ଆଜିର ଭିଡ଼ିଓଟାକେ ଇନ ସମାପ୍ତ କର୍ମା। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ ଲାଗିଛେ, କମେଣ୍ଟ କରବାଟା ନାଇଁ ପାସରିବେ, ହେଲା। ଆର୍ ନେକ୍ସଟ ଭ୍ଲଗ୍ ଭିଡ଼ିଓ ବି ଦେଖିବେ, ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ତ ବାଏ ଫିର୍।